ଭିଡିଓଟା କେନ୍ତା ଲାଗ୍ବା ଯେ ତ କହି ନି ପାରେ ଦୋସ୍ତ। ତ କାଇଁ ଲାଗି ବୋଇଲେ ଆଜି ହଉଛେ ମୋର୍ ଚ୍ୟାନେଲ୍ର ପହେଲା blog video, first time blog କରୁଛେଁ। ତ କେନ୍ତା କାଣା କରସନ୍ ଜାନବାର୍ ନି ତାଲି। ତ ତଥାପି ବି ଚାଲୁନ୍, ଆଜି ଚେଷ୍ଟା କର୍ମା ବ୍ଲଗ୍ ଭିଡିଓ ବନାବାର୍ ଲାଗି। ହାଏ ଗାଇସ୍, ଶୁଭ ସକାଲ। ଆଶା କରେ ଆପଣମାନେ ବହୁତ ଭଲରେ ଥିବେ, ମୁଇଁ ବି ମସ୍ତ ଅଛେଁ ୟାର, ବହୁତ ଭଲ୍ ଅଛେଁ। ଆଉ ଇଟା ହଉଛେ ମୋର୍ ଚ୍ୟାନେଲ୍ର ପହେଲା ବ୍ଲଗ୍ ଭିଡିଓ ଏ। ଆଉ ଆଜିର୍ ଭିଡିଓ ହେଲା, ଆଜି କି ପଣା ସଂକ୍ରାନ୍ତି, ତ ପଣା ସଂକ୍ରାନ୍ତି ଖତମ୍ ହେ। ତ ଆଜିର୍ ଭିଡିଓ ଯିମା ଗୁଟେ ଠାନ୍କେ ବୁଲି। ତ ବୌଦ୍ଧ ଡିଷ୍ଟ୍ରିକ୍ଟର ଏନ୍ତା ଗୁଟେ ଜାଗା ଅଛେ, ଯେନ୍ଟା କି ରେଘାମୁଡ଼ା ଗାଁ। ତ ସେଠାନେ ଦେଢ଼ସୁର ଭାଇ ପର୍ବତ ଗୁଟେ ଅଛେ। ତ ଚାଲୁନ୍ ସେ ଜାଗା ଆଜି ଆମେ ବୁଲି ଯିମା। ଆଉ ଭିଡିଓକେ ଫୁଲ୍ ଟୁ ଫୁଲ୍ ମସ୍ତି କର୍ମା, ମଜା କର୍ମା, ସବୁ କିଛି ଦେଖାମି। ତ ଫୁଲ୍ ବ୍ଲଗ୍ ବନାମା, ଦେଖମା। ତ ଭିଡିଓରେ ପହଲାରୁ ଶେଷ ତକ୍ ଜୁଡ଼ି ରହୁନ୍, ସବୁ କିଛି ଜାନି ପାରବେ। ଆଉ କେନେ କାଣା ଅଛେ ସବୁ ଦେଖାମି। ଆଉ ଯଦି ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ନିହାତି ଭାବେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବେ। ଆର୍ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ ନିହାତି ଭାବେ ଦବେଇ ଦେବେ। ଆଉ ସପୋର୍ଟ ଦେବେ ୟାର। କାଏଁଥିର୍ ଲାଗି ଏଟା ବୋଲେ ମୋର୍ ଚ୍ୟାନେଲ୍ର ପହଲା ବ୍ଲଗ୍ ହେବା। ଆଉ ଆପଣମାନଙ୍କୁ ଦେଖାମି ଯଦି। ଆଉ ଖରା ବି ବହୁତ ହେଇଗଲାନ ଦୋସ୍ତ, ତ ଦାଦା ଆସବେ, ବର୍ତ୍ତମାନ ମୁଇଁ ତାହାକେ ଜୁଗିଛେଁ, ସେ ଆସିଗଲେ ଆମେ ପଲେଇ ଯିମା। ତ ଆଜି ତ ଆସିଗଲେନ ଭଲିଆ ଲାଗୁଛେ। ତ ଚାଲୁନ୍ ଯିମା ରେଘାମୁଡ଼ା ମନ୍ଦିର, ଯେନ୍ଟା କି ଦେଢ଼ସୁର ଭାଇ ପର୍ବତ, ଆଉ ଲୋକ୍ କହେସନ୍ ସେଟା ଭୀମ ପାହାଡ଼ ବୋଲି। ତ ଦାଦା ଆସଲେ ଆମେ ଦୁଇ ଜଣ ଯାଉଛେ ରେଘାମୁଡ଼ା ମନ୍ଦିର। ତ ଚାଲୁନ୍ ଫୁଲ୍ ଟୁ ଫୁଲ୍ ଭିଡିଓକେ ଦେଖମା, ଦେଖାମା ସବୁ କିଛି ଜାଗା। ତ ଭିଡିଓକେ ପହଲାରୁ ଶେଷ ତକ୍ ଲାଗି ରହୁନ୍ ଆଉ ଏନ୍ଜୟ କରୁନ୍, ଏଣ୍ଟରଟେନମେଣ୍ଟ ହଉନ୍। ବହୁତ ଭଲ୍ ଲାଗ୍ବା, ବଢ଼ିଆ ଜାଗାଟେ। ତ ଆସିଗନା ଗାଁକେ, ତ ଇନେ ନଡ଼ିଆ ନୁଡ଼ି ଟିକେ ଘିନ୍ମା, ତାପରେ ଆଗକେ ଯିମା। ତ ଦେଖୁନ୍ ମହେନ ଦା ଏଇଟାନେ ଆଇସ୍କ୍ରିମ୍ ବିକୁଛନ୍ ବି, ଆଇସ୍କ୍ରିମ୍ ଗୁଟେ ଦେ। ତ ଅଲରେଡ଼ି ମନ୍ଦିରକେ ପହଞ୍ଚି ଗନୁ। ତ ମନ୍ଦିରକେ ଆସ୍ଲା ପରେ ଦେଖୁନ୍, ଆପଣ ଜାଣିଥିବେ ଯେନ୍ଟା କି ଦେଢ଼ସୁର ଭାଇ ଗୁଟେ ସମ୍ପର୍କ ହେ, ଆର୍ ସେ ସମ୍ପର୍କ ନେଇକିରି ରେଘାମୁଡ଼ା ଗାଁ, ଯେନ୍ଟା କି ବୌଦ୍ଧ ଡିଷ୍ଟ୍ରିକ୍ଟ କଣ୍ଟାମାଲ ବ୍ଲକ୍ ରେଘାମୁଡ଼ା ଗାଁରେ ଭାଇ ଦେଢ଼ସୁର ଡଙ୍ଗରବା ପର୍ବତ ଅଛେ। ତ ଚାଲୁନ୍ ଦେଖମା ସବୁ। ଆଉ ଇ ରେଘାମୁଡ଼ା ଗାଁଟା ହଉଛେ ଗୁଟେ ଐତିହାସିକ ପୀଠ ଏ, ଯେନେ କି ପଞ୍ଚୁ ପାଣ୍ଡବ ଅଜ୍ଞାତବାସ ଆସିଥିଲେ। ଆଉ ଇନ ପାଞ୍ଚଟା ଡଙ୍ଗର ଅଛେ, ଯେନ୍ଟା କି ପଞ୍ଚୁ ପାଣ୍ଡବଙ୍କର ନାଁରେ। ଦେଖୁନ୍, ଯୁଧିଷ୍ଠିର, ଭୀମ, ଅର୍ଜୁନ, ସହଦେବ, ନକୁଲ। ତ ସବୁ କିଛି ଦେଖାମି ମୁଇଁ ସେ ଜଙ୍ଗଲ ମାନକେ, ସରି, ସେ ଡଙ୍ଗର ମାନକେ ଦେଖାମି, ପାହାଡ଼ ମାନକେ। ତ ଦେଖୁନ୍, ମନ୍ଦିର ଆଡ଼େ ଟିକେ ଦେଖିଦେମା କେତେ ଭିଡ଼ ଅଛନ୍। ଓଫ୍, ବହୁତ ଭିଡ଼ ଅଛନ୍ ଦୋସ୍ତ। ତ ଆମେ ବି ପଲେଇ ଯିମା, ଟିକେ ଦର୍ଶନ କରିଦେମା। ତ ବହୁତ ଭିଡ଼ ଅଛନ୍। ତ ସେ ସାଇଡ଼୍ରେ ଦେଖାଯାଉଛି, ଦେଖୁନ୍, ପର୍ବତଟା କେଡ଼େ ସୁନ୍ଦର ଲାଗୁଛେ। ଆଉ ଇନକେ ବହୁତ ରାଜ୍ୟର ବି ଆସୁଛନ୍ ପର୍ଯ୍ୟଟକ ମାନେ ଦେଖବାର୍ ଲାଗି, ବହୁତ ସୁନ୍ଦର ଲାଗୁଛେ। ତ ଦେଖୁନ୍ ୟାର, ବହୁତ ଭିଡ଼ ଅଛନ୍। ଆଉ ମୁଇଁ ଲାଇନ୍କେ ବି ପଲେଇ ଆସିଲିନ, ଯେନ୍ଟା ଅଧା ଘଣ୍ଟା ଉପରେ ହେଇଗଲାନ ମତେ, ଘଣ୍ଟେ ପାଖାପାଖି। ତ ମୁଇଁ ବହୁତ ଦୂରକେ ପଲେଇ ଆସିଲିନ। ଦେଖୁନ୍, ଇନ ଅଛେ ମୁଇଁ। ତ ବହୁତ ଭିଡ଼ ହେ। ତ ଇଆଡ଼େ ରନ୍ଧା ବଢ଼ା କାର୍ଯ୍ୟ ଚାଲିଛେ। ତ ମୁଇଁ ମନ୍ଦିର ଭିତରେ ପଲେଇଲିନ, ବାବା ଗୁପ୍ତେଶ୍ୱରାୟ ନମଃ ଶିବାୟ। ତ ଦେଖୁନ୍, ମନ୍ଦିର ଭିତରେ ଅଲରେଡ଼ି ମୁଇଁ ପଲେଇ ଆସିଲିନ ଗାଇସ୍। ଏଟା ଦେଖୁନ୍, ବହୁତ ଭିଡ଼ ହେ, ବହୁତ ଗରମ ଲାଗୁଛେ ଟିକେ। ମନ୍ଦିର ଭିତରେ ତିନି ତିନିଟି ବହି। ତ ଆମେ ଦର୍ଶନ କରି ସାରିଲୁନ, ଆଉ ଏଛେନ୍ ପ୍ରଣାମ ତିଲକ ଟିକେ ମାରମା। ଏତେ ବି ଲୋକ୍ ଭିଡ଼ ଅଛନ୍ ଯେ ଲୋକ୍ ଛୁଟି ବି ଲାଗୁଛନ୍, ଆଉ ଇନକେ ଆଶୀର୍ବାଦ ବି ନେବେ। ମତେ ବି ଚନ୍ଦନ ଟିକେ ମଖଉଛନ୍ ଏଛେନ୍। ତ ଲୋକ୍ ବି ଏତ୍କି ଭିଡ଼ ଅଛନ୍ ଯେ ସିକ୍ୟୁରିଟି ବି ଲାଗାବାକେ ପଡୁଛେ। ଆଉ ବହୁତ ଦୂର ଦୂରାନ୍ତରରୁ ପର୍ଯ୍ୟଟକ ମାନେ ଆସୁଛନ୍ ବୁଲବାର୍ ଲାଗି, କି ମନୋରମ ଦୃଶ୍ୟକେ ଦେଖବାର୍ ଲାଗି। ଆଉ ଏଟା ଗୋଟେ ଐତିହାସିକ ପୀଠ, ଯେନ୍ଟାକି ଭୀମ ଚଢ଼ିଛନ୍ ଉପରକେ, ଆଉ ସେ ଅଛି। ତ ଚାଲୁନ୍ ଯିମା ପନା ପିଇ, ଭଙ୍ଗପନା ଟିକେ ପିଇ ଆମେ। ଯେନ୍ ରୋହନ ଭାଇ ଦଉଛନ୍ ଭଙ୍ଗପନା ବୋଲେ ତ ଆପଣ ଜାଣିଥିବେ, ଯେନ୍ଟା କି ଗଞ୍ଜେଇ ଦେଇକରି ପନା କରାହେସି, ଯେନ୍ଟା କି ଭୋଲେ ବାବାର ଭକ୍ତ ମାନେ ପିଇସନ୍ ଗଞ୍ଜେଇ, ସେଟା ଦେଇକରି ପନା ବନାହେସି, ତ ଭଲ୍ ଲାଗୁଛେ। ପିଇବୁ ବୋଲେ ଖାଉଛୁ କେଁ? ଆଉ ଦେଖ, ପିଇବା ଅଛି, ଭଲ୍ ଲାଗୁଛେ ୟା। ଆଉ ଦାଦା ବି ପନା ଆନିକରି ବଡ଼େ ଖୁସ୍ରେ ପିଉଛନ୍। ତ କେନ୍ତା ଲାଗୁଛେ, ଭଲ୍ ଲାଗୁଛେ ବୋଲୁଛନ୍। ତ ଭଙ୍ଗ ପନା ଯେ। କ୍ୱାଲିଟି ଲୋକ୍। ତ ଚାଲୁନ୍ ବର୍ତ୍ତମାନ ଯିମା ଏଛେନ୍ ଉପରକେ ବୁଲି। ଆଉ ଏଠାନେ କିଛି ଦେଖବାକେ ପାଇବେ, ମୁଇଁ ଯେନ୍ଟା କି ଆପଣମାନଙ୍କୁ ଦେଖାମି। ଭୀମ ଯେନ୍ଟା ଚାଲି ଚାଲି ଉପରକେ ଯାଇଛନ୍ ଠେଙ୍ଗା ଖୁତେଇ ଖୁତେଇ, ତ ସବୁ ଚିହ୍ନ ବର୍ଣ୍ଣ ମାନେ ଅଛେ। ଇଟା ଦେଖୁନ୍, ପୁଲୁ ଗୁଟେ ଦେଖା ଯାଉଛେ, ଯେନ୍ଟା କି ଭୀମ ତାଙ୍କର୍ ବାଡ଼ି ଖୁତେଇ ଯାଇଛନ୍। ଆଉ ଇଟା ଯେନ୍ଟା ପାହା ଅଛେ, ଯେନ୍ଟା କି ଆପଣମାନେ ଏନ୍ତା ତ କିଛି ସୁବିଧା ନାଇଁ ଯିବା, ତାଙ୍କର୍ ପାହାରେ ପାହାରେ ଏକା ଆପଣ ଉପରକେ ଯାଇପାରବେ। ତ ଚାଲୁନ୍ ବର୍ତ୍ତମାନ ଯିମା ଉପରକେ। ତ ତ ଇଟା ଦେଖିପାରୁଥିବେ, ଯେନ୍ଟା କି ଗୁଟେ ସାପ୍ ଫେଣେ ସାପ୍ ଆସିଥିଲା ଉପରକେ, ଯେନ୍ଟା କି ଭୀମ୍ ତାକର୍ ଖଣ୍ଡାରେ ହାଣିଛନ୍, ଆଉ ଇଟା ହାଣବାର୍ ଚୋଟ୍ ମାନେ ବି ଯେନ୍ଟା ଦେଖା ଯାଉଛେ। ତ ଲୋକ୍ କହୁଛନ୍, ଯେହେତୁ ଆମେ ତ ଜାଣିନି ଆଗରୁ, ତ ଇ ଗାଁର ଲୋକମାନେ ସବୁ କହେସନ୍। ତ ଦେଖୁନ୍, ଇନେ ଇଟା ଦେଢ଼ଶୁର ଭାଇ ଅଛନ୍ ଦୁଇଟା, ଆଉ ଇନେ ଇଟା ତାକର୍ କୁଲାଟେ ବି ଅଛେ, ଦେଖିପାରୁଥିବେ। ଆଉ ଇନକେ ଦେଖବାର୍ ଲାଗି ବହୁତ ପର୍ଯ୍ୟଟକ ମାନେ ଆସୁଛନ୍, ବହୁତ ଆମର୍ ଓଡ଼ିଶା ବାହାରରୁ ଗଲେ ଆସୁଛନ୍, ଯେନ୍ଟା କି ଇନର୍ ମନୋରମ ଦୃଶ୍ୟ ଦେଖବାର୍ ଲାଗି। ଆଉ ଗୁଟେ ଆଶ୍ଚର୍ଯ୍ୟ ହେବାର କଥାଟେ ଆଜ୍ଞା ମାନେ ଦେଖୁନ୍, ପଥରଟା କେନ୍ତା ଝୁଲି ହେଇକରି ଜଷ୍ଟ ଟିକେ ଛେଁ ହେଇକରି ଏକା ଅଛେ। ଦେଖୁନ୍, ଏଠାନେ ମୁଇଁ ଆପଣମାନଙ୍କୁ ସ୍ପଷ୍ଟ ଭାବରେ ଦେଖେଇ ଦଉଛେଁ। ଦେଖୁନ୍, ଜଷ୍ଟ ଟିକେ ନ ଛେଁ ହେଇକରି ଅଛେ, ଇଟା ପଡ଼ିଯିବାର କଥା, କିନ୍ତୁ ଆଶ୍ଚର୍ଯ୍ୟର କଥା ଯେ ଇଟା ଦେଖୁନ୍, ସତ୍ ଯୁଗେ ଯେହେତୁ ଇଟା ହେଇଥିଲା, ତ ଇଟା ଏନ୍ତା ଝୁଲିକରି ଏକା ରହିଛେ, ଆଉ ସବୁ ଦିନେ ଥିବା ଭଳିଆ ଲାଗୁଛେ। ତ ଦେଖୁନ୍, କେତେ ଡେଙ୍ଗା ବି ଅଛେ। ବହୁତ ଆଶ୍ଚର୍ଯ୍ୟର କଥା ଏକା। ତ ଆପଣମାନେ ବି ଥରେ ଅଧେ ଆସୁନ୍ ବୁଲି ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟ କଣ୍ଡାମାଳ ବ୍ଲକର ଲଘାମୁଣ୍ଡା ଗାଁକେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତ ଇଟା ନେଚର ବି ଦେଖୁନ୍, ଦେଢ଼ଶୁର ଭାଇ ଆଉ ତାକର୍ ପାଖେ କୁକୁର ଗୁଟେ ଅଛେ, ଆଉ ତାକର୍ ପାଖେ କୁଲା ବି ଅଛେ। ଯେନ୍ଟା ଏଟା ପିଲାଟା ଯେନ୍ ଚଢୁଛେ, ତାଙ୍କର୍ କୁଲା ଏ ସେଟା, ଆଉ ସିଆଡ଼େ ଯେନ୍ଟା ଅଛେ ତାଙ୍କର୍ କୁକୁର ଏ ଛୋଟ ପଥରଟା। ଇଆଡ଼ଟା ଦେଢ଼ଶୁର, ସିଆଡ଼ଟା ଭାଇ। ତ ଦେଖୁନ୍, ବହୁତ ଭଲ୍ ଦିଶୁଛେ। ଆପଣମାନେ ବି ଥରେ ଆସୁନ୍ ବୁଲି। ଦେଖୁନ୍, କେତେ ସୁନ୍ଦର ଦିଶୁଛେ ୟାର, ବହୁତ ଭଲ୍ ଲାଗୁଛେ ୟାର। ଆସିକିରି ଆପଣମାନେ ବି ଆସୁନ୍, ଦେଢ଼ଶୁର ଭାଇକେ ଦେଖୁନ୍। ତ ମନ୍ଦିର ଯେତେ ଉଚ୍ଚାରେ ବି ଥାଉ, ଦେଖୁନ୍, ଇନୁ ସବୁ ଗାଁ ଗଣ୍ଡା ମାନେ ଦିଶୁଛେ। ତ ପାଖେ ଆଖେ ଯେତେ ବି ଗାଁ ଅଛେ, ସବୁ ଦେଖା ଯାଉଛେ। ତ କେତେ ଉଚ୍ଚା ହେଇତା ଭାବି ଦେଖୁନ୍ ଥରେ। ତ ଏଇ ମନ୍ଦିରକେ ଆସୁନ୍, ଭଲ୍ ଲାଗ୍ବା ଆପଣମାନକେ ବି। ଦେଖୁନ୍ ଗାଁ ମାନେ ସବୁ, ଆଉ ଏଇ ଗାଁରେ ଦୁଇଟା ବନ୍ଧ ବି ଅଛେ, ଯେନ୍ଟା ଦେଖା ଯାଉଛେ। ତ ଦେଖୁନ୍, ରାସ୍ତା ବି ପିଚୁ ହେଇଯାଇଛେ, କିଛି ଅସୁବିଧା ହେବାର ନାଇଁ ନା, ଆପଣ ବି ଆସିପାରିବେ, ବହୁତ ଭଲ୍ ଲାଗୁଛେ। ଇଟା ଅଛେ ଆମର୍ ଲାଷ୍ଟ ଗଲି। ଇଟା ଗଲି ତ ନି ବୋଲା ଯାଏ, କାଣା ବୋଲସନ୍ କି ଇଟା? ଦୁଏଲ। ବୁଲୁ ଭାଇ ଆମର ଯାଉଛେ। ଚଷମା ଟିକେ ଲଗା। ଅନ୍ଧାର ତ ହେଇଛେ, ଫେର୍ ବି ଅନ୍ଧାର ସେ ବ୍ଲାକ୍ ଚଷମା ପିନ୍ଧିକରି ଯାଉଛେ ଭିତରକେ। ବହୁତ ଭିଡ଼। DSLR ବି ଆଉଛେ। ପୁରା। ତ ଦେଖୁନ୍, ହନୁମାନ ମୂର୍ତ୍ତି ବି ବହୁତ ଭଲ୍ ଦିଶୁଛେ। ତ ଦେଖୁନ୍, କେଡ଼େ ଛୋଟ ଗୁମ୍ଫା, କେଡ଼େ ଛୋଟ ପୁଲୁ, ଯେନେ କି ଲୋକମାନେ ବାହାରିବାର ଲାଗି ଅସୁବିଧା ହେ, ଫିର୍ ବି ଲୋକମାନେ ବାହାରି ଆସୁଛନ୍। ବହୁତ ଯେନ୍ଟା କି ସତ୍ ଯୁଗରେ ଇଏ ହେଇଥିଲା, ତ ବାହାରିବାରେ କିଛି ଅସୁବିଧା ନାଇଁ। ଇ ବାଟୁ ସନ୍ଧ୍ୟା ବେଲେ ସେ ବାଟେ ହେଟା ବାହାରିବେ। ବହୁତ ଛୋଟ ପୁଲୁଟେ ସା। ତ ଦେଖୁନ୍, ଏଠୁ ତ ଟାଇମ୍ ବି ବହୁତ ହେଇଗଲାନ ୟାର, ବହୁତ ଖରା ହେଇଗଲାନ। ଚାଲୁନ୍ ଘରକେ ବର୍ତ୍ତମାନ ଯିମା। ପୁଣି ଦେଖା ହେମା, କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ଜଣାବେ। ତ ଫେର୍ ଥରେ ଦେଖା ହେମା ଆମେ ନୂଆ ଭିଡ଼ିଓରେ। ତ ଏତିକି।